ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଗୁଟେ ଚଟପଟା ପୁରା ବେଷ୍ଟ ଜିନିଷଟେ ଦେଖଉଛେଁ। କାଣା କରିଛେଁ, କେନ୍ତା କାଏଁ ଜିନିଷରେ କରିଛେଁ ଇଟା। ଇ ଯେନ୍ ଚଟକାଟା କରିଛେଁ ମୁଇଁ, କାଏଁରେ କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଗୁଟେ ଭର୍ତ୍ତା ଇଟା ହେଇଛେ, ଆଉ କାଏଁ ଜିନିଷରେ କରିଛେଁ, ଆପଣମାନଙ୍କୁ ଭିଡ଼ିଓରେ ମୋର୍ ଜୁଡ଼ିକି ରହୁନ୍ ଆଉ ଦେଖୁନ୍ କାଏଁଥିରେ କରିଛେଁ ଯେ। ଚାଲୁନ୍ ଦେଖେଇଦେମି ପୁରା ଡିଟେଲ୍। ଆଉ ଦେଖୁନ୍, ଇଟା ମୁଇଁ କରିଛେଁ ମାଖନ୍ କେ, ଆଉ ଏନ୍ତା ମାଖନ୍ ଖଣ୍ଡେ ନେଇଛେଁ, ଏନ୍ତା ପାଚଲା ମାଖନ୍ ନେବେ। ଆଉ ଇଟା ଖଣ୍ଡେ, ଇଟା ସବୁକେ ନାଇଁ କରି ଅଧା ତାର୍ ଦୁଇ ପିସ୍ କରିଛେଁ। ଆଉ ତାର୍ ଉପରର୍ ଚୁପାକେ ଦେଖୁନ୍, ସବୁ ଯାକ ଛଡ଼େଇ ଦେଲିନ। ଆଉ ଇଟାକେ ଭଲ୍ କରି ଧୁଇ ଆନିଛେଁ। ଧୁଇ ଦେଇକିରି ତାପରେ ଇଟାକେ ଆମେ ଇଟାକେ ପତଲା ପତଲା କରି ହେଦେ କାଟିଦେମା। ଏନ୍ତା ପିସ୍ ପିସ୍ କରି ପତଲା ପତଲା କରି କାଟିଦେମା। ଏନ୍ତା କରି କାଟି ଦେଇଛେଁ ମୁଇଁ ସବୁ ଯାକକେ। ଦେଖୁନ୍, ପୁରା ପତଲା ପିସ୍ କରବେ, ମୁଟା କଲେ ସିଝେ ନାଇଁ। ଆଉ ଏନ୍ତା ପତଲା କଲେ ଜଲ୍ଦି ସିଝିଯିବା। ଆଉ କେନ୍ତା କରି ମୁଇଁ କରିଛେଁ ଏ ମାଖନ୍ ଭର୍ତ୍ତା, ଆପଣମାନଙ୍କୁ ଦେଖଉଛେଁ। ଗ୍ୟାସ୍ ଠାନ୍କେ ଯାଉଁ, ତାପରେ କଢ଼େଇଟେ ବସେଇକିରି ଆମେ ଏଥିରେ 2-3 ଚାମଚ ଖଣ୍ଡେ ତେଲ୍ ଦେମା। ତେଲ୍ ଟିକେ ଅଧିକା ଦେଇଥିମା। ଏଥିରେ ଭାଜ୍ମା ସବୁ ଜିନିଷ ଯାକ ଭର୍ତ୍ତାର, ସେଥିଲାଗି ବେଶୀ ଟିକେ ତେଲ୍ ଦେମା। ଆଉ ଏଇଟା ଦେଖୁନ୍, ଆଗକେ ମୁଇଁ କାଣା କାଣା କରୁଛେଁ। ଏଇଟା ଲେସୁନ୍ ନେଇଛେଁ 6-7 କୁଲା, ଆଉ ଇ ଲେସୁନ୍କେ ଟିକେ ଆମେ ଲାଲ୍ ହେବାର୍ ତକ୍ ଭାଜି ଦେମା। ଆଉ ଏଥିରେ ମୁଇଁ ନେଇଛେଁ ଶୁଖା ଲଙ୍କା ଯୁଡ଼େ, ଶୁଖା ମିର୍ଚା ନେବେ, ନାଇଁ ତ କଞ୍ଚା ମିର୍ଚା ବି ନେଲେ ହେବା। ଆଉ ନିଜର୍ ରାଗ୍ କେତେ ଖାଏସନ୍ ସେନ୍ତା ହିସାବରେ ନେବେ। ଆଉ ଏଇଟା ହେଇଗଲାନ, ମୁଇଁ କାଢ଼ିଦେଲିନ। ସେ ତେଲ୍ରେ ଫେର୍ ଘାଏ ଗୁଟେ ଉଇଲ୍କେ ମୁଇଁ ଲମ୍ବା ଲମ୍ବା କରି କାଟି ଦେଇଛେଁ। ଆଉ ଇ ଉଇଲ୍କେ ବି ଆମେ ଏହେଦେ ଟିକେ ଟିକେ ଲାଲ୍ ହେବାର୍ ତକ୍ ଆମେ ଭାଜିଦେମା। ଦେଖୁନ୍, ଇ ଉଇଲ୍କେ ଲମ୍ବା କରି କାଟିଛେଁ, ଏନ୍ତା କରି କାଟ୍ବେ। ଆଉ ଏଇଟା ଟିକେ ଭାଜି ହେଇଯିବା। ତାପରେ ଦେଖୁନ୍, ଆଗକେ ମୁଇଁ କାଣା କରୁଛେଁ ଯେ। ଦେଖୁନ୍, ଉଲି ଟିକେ ହେଇଗଲାନ। ତାପରେ ଏଥିରେ ମୁଇଁ ଦେଇ ଦେଇଛେଁ ଏଇଟା ମିର୍ସିଙ୍ଗା ପତର୍, ତିନ୍ ଚାରିଟା ଡାଲ୍ର ପତ୍ର କାଢ଼ି କରି ଦେଇ ଦେଇଛେଁ। ଆଉ ଏଇଟା ବି ଏଥିରେ ଦେଲେ ବହୁତ ବାସ୍ନା ହେସି ଆର୍ ଭଲ୍। ମିର୍ସିଙ୍ଗା ପତର୍ ଟିକେ ଖାଇବାର୍ କଥା, ଭଲ୍ ବାସ୍ନା ବି ହେସି ଆଉ ଏଥିରେ ଦେହ ପକ୍ଷେ ବି ଭଲ୍। ଆଉ ଏଥିରେ ଯଦି ଆପଣମାନେ ଚାହିଁଲେ ଧନିଆ ପତ୍ର ବି ଦେଇପାରବେ। ଆଉ ସେଟାକେ ମୁଇଁ କାଢ଼ିଦେଲିନ। ତାପରେ ତେଲ୍ ଟିକେ ଅଛେ ତାହେଲେ କଢ଼େଇରେ, ଦେଖୁନ୍, ଆଉ ଟିକେ ତେଲ୍ ମୁଇଁ ଦେଇ ଦେଇଛେଁ। ଆଉ ଟିକେ ତେଲ୍ ଦେଇକିରି ତାପରେ ଆମେ ଏଥିରେ ଜିରା ଅଧା ଚାମଚ ଯାଏ ଦେଇଛେଁ। ବେଶୀ ଜିରା ନି ଦେଇ, ଅଧା ଚାମଚ ଦେଇଛେଁ। ଜିରା ଟିକେ ଫୁଟି ଆସ୍ଲାନ, ଫୁଟି ଆସ୍ଲେ ତାପରେ ଆମେ ଏଥିରେ ସେ ଯେନ୍ ମାଖନ୍ ଆମେ କାଟିଥିଲାଁ, ସେଟାକେ ଧୁଇକରି ମୁଇଁ ଏଥିରେ ପକେଇ ଦଉଛେଁ। ଦେଖୁନ୍, ଏ ମାଖନ୍କେ ଏଥିରେ ଦେଇଦେମା ଆଉ ଏଟାକେ ଟିକେ ଭାଜିଦେମା ମାଖନ୍କେ ପୁରା ସିଝବାର୍ ତକ୍। ଦେଖୁନ୍, ମୁଇଁ କେନ୍ତା ଭାଜି ଦଉଛେଁ। ଏନ୍ତା କରି ସବୁକେ ଭାଜିଦେମା ଆଉ ସିମ୍ କରିଦେମା, ଗ୍ୟାସ୍କେ ସିମ୍ କରି କରି ଏତାର୍ ଉପରେ ଢାପି ଢାପି କରି କର୍ମା ବେଲେ ଇ ମାଖନ୍ଟା ଭଲ୍ସେ ସିଝି ପାର୍ବା। ମୁଇଁ ଢାପି ଦେଇଛେଁ ଦେଖୁନ୍, ଆଉ ଏଇଟା ସିମ୍ କରିଦେଇଛେଁ ଗ୍ୟାସ୍କେ। ସିମ୍ କରି କରି କରବେ, ବେଶୀ ଟାଇମ୍ ନି ଲାଗେ, 5 ମିନିଟ୍, 10 ମିନିଟ୍ ଖଣ୍ଡେ ଲାଗ୍ବା। 10 ମିନିଟ୍ ଭିତରେ ସିଝିଯିବା ମାଖନ୍। ମାଖନ୍ ତ ଜଲ୍ଦି ସିଝସି। ଆଉ ଦେଖୁନ୍, ମଝିରେ ମଝିରେ ଏନ୍ତା କାଢ଼ିକରି ଟିକେ ଟିକେ ଦେଖୁଥିବେ, ଆଉ ଉଲ୍ଟେ ଉଲ୍ଟା ଟିକେ ଦେଲେ ଆଉ ଟିକେ ଭଲ୍ସେ ସିଝସି। ସେଥିର୍ଲାଗି ମୁଇଁ ଫେର୍ ଘାଏ କାଢ଼ି ଦେଇଛେଁ ଢାକ୍ନି, ଆଉ ଟିକେ ଘାଣ୍ଟି ଦଉଛେଁ ଭଲ୍ କରି ସିଝବା ବୋଲିକରି। ଆଉ ଏନ୍ତା ଢାପି ଢାପିକରି ଦୁଇ ତିନ୍ ଥର୍ ଦେଖିକରି, ସିଝବା ଯେନ୍ତା ମାଖନ୍ ସେତ୍କି ତକ୍ କରିଦେବେ। ଦେଖୁନ୍, ମୁଇଁ ଢାପି ଢାପିକରି କରିଦେଲିନ, ମାଖନ୍ ପୁରା ସିଝିକରି ପୁରା ବିଲି ଗଲାନ। ସିଝିଲେ ଆପେ ପୁରା କମ୍ ଦିଶି ଯାଏସି, ପୁରା ସିଝି ଗଲାନ, ବିଲି ଯାଉଛେ। ଏନ୍ତା କରି ଆମେ ମାଖନ୍ ଯାକକେ ଭାଜିଦେମା। ତାପରେ ଚାଲୁନ୍, আগর ପ୍ରୋସେସ୍ ଯାକ ମୁଇଁ ଦେଖଉଛେଁ ଆପଣମାନଙ୍କୁ। ମୋର୍ ଭିଡ଼ିଓରେ ଜୁଡ଼ି ହେଇକି ରହୁନ୍। ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ମୋର୍ ସବୁ ଭିଡ଼ିଓ ଆପଣମାନଙ୍କ ଠାନ୍କେ ପହଞ୍ଚିଯିବା। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ମୋର୍ ଭିଡ଼ିଓଟା ଫୁଲ୍ ୱାଚ୍ କରି ଦେଖିକରି ଲାଇକ୍ ଟିକେ ଟିକେ କରୁନ୍, କମେଣ୍ଟ ଟିକେ ଟିକେ କରୁନ୍। ଆଉ କମେଣ୍ଟ ଟିକେ ନି ଦେବାର୍, ମତେ ବହୁତ ଖରାପ ଲାଗୁଛେ। କମେଣ୍ଟ ଟିକେ ଦେଲେ ବହୁତ ଖୁସି ଲାଗତା। ତାପରେ ଚାଲୁନ୍ ଆଗକେ, ମାଖନ୍ ହେଇଗଲାନ। ତାପରେ ଇଟା ଯେନ୍ ଭାଜିକି ରଖିଥିନା ପିଆଜ୍, ଲେସୁନ୍ ଆରୁ ଲଙ୍କା, ସେଟାକେ ଆମେ ଇଟା ଲୁଣ ଟିକେ ଯେତ୍କି ଲାଗ୍ବା ସେନ୍ତା ହିସାବରେ ନେଇଯିମା। ମୁଇଁ ଅଧା ଚାମଚ ନେଇଛେଁ। ଆଉ ଇଟା ମିର୍ଚାକେ, ସେ ଯେନ୍ ଭାଜ୍ଲା ମିର୍ଚା ଚଟକି ଦେଇଛେଁ, ଆଉ କଞ୍ଚା ରସୁଣ ଚାର୍ ପାଞ୍ଚ କୁଲା ଦେଇ ଦେଇଛେଁ। କଞ୍ଚା ରସୁଣର୍ ବାସ୍ନା ବହୁତ୍ ଟେଷ୍ଟି ଲାଗ୍ସି। ଆଉ କଞ୍ଚା ରସୁଣ ଦେଲେ ଭର୍ତ୍ତା ମାନକେ ବହୁତ୍ ଭଲ୍ ଲାଗ୍ସି। ତାପରେ ସେ ଯେନ୍ ଭାଜିଥିଲା ରସୁଣ, ସେଟା ବି ଦେଇଦେଲି, ଆଉ ସେ ଯେନ୍ ପିଆଜ୍ ଭାଜିଥିଲା ସେଟା ବି ଦେଇଦେଲି। ସବୁକେ ଗୁଟେନେ ପୁରା ମିକ୍ସ କରି ଚଟକି ଦେମା। ଦେଖୁନ୍, ପୁରା ଚଟକି ହେଇଗଲାନ। ତାପରେ ଇଟା ମାଖନ୍‌କେ ବି ଦେଇ ଦଉଛେଁ ଏଥିରେ। ଇ ସବୁକେ ଆମେ ଗୁଟେ ଭର୍ତ୍ତା ବନେଇଦେମା ଚଟକି ଚଟକି କରି। ଦେଖୁନ୍, ଏନ୍ତା ଚଟକି ଦେମା। ଇଟା ଖାଇବାର୍ ଲାଗି ବହୁତ୍ ଟେଷ୍ଟି ଲାଗ୍ସି। ଆଉ ଇଟା ପଖାଲ୍ ଭାତରେ ଖାଇପାରବେ, ରୁଟି ପରେଟାରେ ବି ଖାଇପାରବେ, ବହୁତ୍ ବଢ଼ିଆ ଲାଗ୍ସି। ଆପଣମାନେ ଥରେ କରି ଦେଖୁନ୍। ଆର୍ ଛୋଟ୍ ଛୋଟ୍ କମେଣ୍ଟ ଟିକେ ଭଲ୍ ଲାଗଲେ ଦଉନ୍। ମୋର୍ ଭିଡିଓଟା କେନ୍ତା ଲାଗଲା ଯେ ଆପଣମାନେ ଟିକେ କହୁନ୍। ଆଉ ଇ ଭର୍ତ୍ତା କେବେ ଖାଇଥିବେ କି ନି କିଏ ଜାନେ, ମୁଇଁ ନୂଆ ହିସାବରେ ଗୁଟେ କରିଛେଁ। ଆପଣମାନଙ୍କୁ ଭଲ୍ ଲାଗୁଛେ ଯଦି ଛୋଟ୍ ଛୋଟ୍ କମେଣ୍ଟ ଟିକେ ଦେବେ। ଦେଖୁନ୍, କେତେ ବେଷ୍ଟ ଦିଶୁଛେ, ଦେଖବାର୍ ଲାଗି ବହୁତ୍ ବଢ଼ିଆ ଚଟପଟା ହେଇଛେ, ଆର୍ ଖାଇବାର୍ ଲାଗି ବି ବହୁତ୍ ଟେଷ୍ଟି ଥିଲା। ଆପଣମାନେ ଥରେ କରି ଦେଖୁନ୍। ଆଉ ଦେଖୁନ୍, ପୁରା ବେଷ୍ଟ ହେଇଛେ। Thank you friend, ମୋର୍ ଭିଡିଓକେ ଫୁଲ୍ ୱାଚ୍ କରବାର୍।